ଭୋଟଟେ କର୍ମା ବୋଲି ପଇସା କେହି ନାଇଁ ଦେଲେ। ଇଟା ଭୋଟ ଆରମ୍ଭ ହେବା, ନେତା ମନ୍ତ୍ରୀ ମାନକୁ ମାଗମା ଆର୍ ନାମ କର୍ମା। ସିଓର ଦେବେ, ନାଇଁ ଦେଲେ ହାରବେ ଯେ। ମାଗଲେ ଦେବେ ତ, ନାଇଁ ଦେଲେ ନାମ କେନୁ କର୍ମା? ସବୁ ପାର୍ଟିକୁ ମାଗମା ଯେ ଜହ ପଇସା ହେବା। ଆମର୍ ଗାଁ ଲୋକକୁ ନା ମାଗୁ, ଖାଲି ନେତା ମନ୍ତ୍ରୀ ମାନକୁ ମାଗମା। ଇ ଗାଁ ଲୁକେ ତ ଦେବାର୍ ନାଇଁ, କାଏଁ ଯେ ମାଗବୁ? ଯେନ୍ତା କରି ହେଲେ ନାମ ଯଜ୍ଞ କର୍ମା। ପଇସା ମାଗଲେ କଧୁରୁଛନ୍, ଚାଉଲ ଡାଲି ଗାଁ ଜିକାର ଲୋକ ମାଗମା ଆର୍ ନାମ କର୍ମା। ହଁ, ଜଲଦି ଉଖରାଉ, ତାରପରେ ଆହୁର କବାର୍ ଅଛେ ରେ। ହଁ, ଭଲ୍ ପାର୍ଟି କୀର୍ତ୍ତନ ଡାକମା। ହଁ, ଲାଖେ ଟଙ୍କିଆ ପାର୍ଟି କୀର୍ତ୍ତନ ଡାକମା। ହେଲେ ପଇସା କେନ ହେତେଟେ ହେବା? ହଉ ନାଇଁ ହଉ, ନେତା ମାନେ ଦେବେ ବୋଲିକିରି କହମା। ଦେଖବୁ, ନେତାର ନାଁ ଶୁନଲେ କେ ସବୁ ଦୌଡ଼ି ଦୌଡ଼ି ଆଇବେ। ଯାଉ, ପଇସା ମାଗି ଯିମା। ଆମର୍ ଗାଁରେ ଯାତ୍ରା ହେବା ରେ ବୁଆ। ଏ ଆଜ୍ଞା ଦୁଇଟା ଲାଖେ ଲାଖେ ଟଙ୍କା ଦାନ କରିଦେଲେ। ରାଧେ ରାଧେ, ଜୁହାର ଜୁହାର, ଧନ୍ୟବାଦ ଧନ୍ୟବାଦ। ଆମକୁ ଚିହ୍ନିଥ, ଚିଙ୍ଗିରି ଚିହ୍ନ। ଆମକୁ ଚିଙ୍ଗିରି ଚିହ୍ନ ଥି ଭୋଟ ଦେବ ଆର୍ ଜିତାବ। ଦେଖ, ଲାଖେ ଲାଖେ 2 ଲାଖ ଟଙ୍କା ଆମେ ଦୁହି ଭାଇ ତମର ଗାଁ ଥି ନାମ ଯଜ୍ଞ କରବ ବୋଲି ଦେଇଛୁଁ। ଏକଲା ଗେଫା ମାରିକିରି ପଇସା ପତର ଯିକ ଖାଏବ ନାଇଁ ଦେଖ। ଆଜ୍ଞା, ଇନେ ମୁଇଁ ବସିକିରି କହୁଛେଁ, ଚିଙ୍ଗିରି ଚିହ୍ନ ଜିନ୍ଦାବାଦ, ବିଜେଡି, ବିଜେପି, କଂଗ୍ରେସ ମୁର୍ଦାବାଦ, ଆର୍ ତମର ଚିଙ୍ଗିରି ଚିହ୍ନ ଜିନ୍ଦାବାଦ, ଚିଙ୍ଗିରି ଚିହ୍ନ ଜିନ୍ଦାବାଦ। ବାଃ, ଯଜ୍ଞ ଷ୍ଟାର୍ଟ ହେଇଗଲାନୁ ଆଜ୍ଞା, ବଢିଆ ପାର୍ଟି ଆନିଛ ତ, କେନ୍ତା ନାଚୁଛନ୍ ଦେଖ। ବାପା ଲୋ, ଏଟାକେ କହେସନ୍ ମଡର୍ନ କୀର୍ତ୍ତନ। ତମର ଗାଁ ଜିନ୍ଦାବାଦ। ମଦ ବୋତଲ ଧରି କରି ନାଚୁଛନ୍, ବାଃ, ବଢିଆ ଲାଗଲା ହୋ। ତମର ଗାଁକେ ଆସି କରି ଆର୍ ଥରେ ଦେଖୁଁ ତ ବୁଆ। ଏ ବୁଆ, ଇଟା ଲାଖ ଲାଖ ଟଙ୍କା ବରବାଦ ହେଇଗଲା ରେ ବୁଆ। ମଦ ପିଇକିରି ପିଲା ଟୁକେଲ ମାଇଝି ଏନ୍ରା ଏନ୍ତା କୀର୍ତ୍ତନ ନାଚୁଛନ୍ ଯେ ବୁଆ, ମୋର୍ ବେକାର ହେଇଗଲା ଲାଖ ଲାଖ ଟଙ୍କା। ନେତା ମନ୍ତ୍ରୀ କେତେ ଲୋକର୍ନୁ ମାଗି କରି ନାମ ଯଜ୍ଞ କରିଥିଲି।